ତ ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଦେଖୁନ୍, ଇଟା ସକାଲୁ ସକାଲୁ ଆମର୍ ନଜାରା କେନ୍ତା ଅଛେ। ଟିକେ ହାଲକା ହାଲକା ପବନ ମାରୁଛେ, ବହୁତ ଥଣ୍ଡା ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ। ତ ଇଟା ସାଙ୍ଗେ ସାଙ୍ଗେ ମୋର୍ ଗଛ୍ ପତର୍ ମାନଙ୍କ ସାଙ୍ଗେ ବି ଟିକେ ଟାଇମ୍ ସ୍ପେଣ୍ଡ କରିଦେସି। ଆଉ ପହେଲା କାମ୍ ଏ ମୋର୍ ସକାଲୁ ଉଠୁନ୍ ସାର୍ ଖାଲି ପେଟେ ମୁଇଁ ମେଥି ଆଉ ଦାଲଚିନି ପାଣି ପିସି। ହଁ, ହଜବେଣ୍ଡଙ୍କ ଜିରା, ଜୁଆଣି, ମେଥି, ପାନମୁହୁରି, ଇଟା ମିକ୍ସ ପାନି ଏ। ଆଉ କାଲି ରାତିରେ ହଜବେଣ୍ଡ ଆନି ଯାଇଥିଲେ ମୁନଗା ଶାଗ୍ ଟିକେ ବାଗି, ଯେନ୍ଟା ସକାଲୁ ସକାଲୁ ବାଛି ଦେସି, ତାପରେ ବନା ବୁନା ସାରସି। ତାପରେ ଏଇଟା ମୋର୍ ଡାଏଟ୍ରେ ମୁଇଁ ଆଜି କାଣା ନଉଛେ ଯେ ଦେଖଉଛେ। ଏଇଟା ମୁଇଁ ଆଜି ନେଇଛେ, ମଲ୍ଟିଗ୍ରେନ୍ର ରୋଟି ନେଇଛେ ଦୁଇଟା, ଆଉ ଏଇଟା ଫୁଲ୍ କଟୋରୀ ଭରିକି ମୁଇଁ ନଉଛେ ଡାଲି। ଡାଲି ବେଲେ ମିକ୍ସ ଡାଲି ନେଇଛେ, ରାହାଡ଼ି, ଚନା ଦାଲ୍ ଟିକେ ଆଉ ମୁଗ୍ ଦାଲ୍ ଟିକେ ସବୁକେ ମିକ୍ସ କରିକି ରାନ୍ଧିଛେ। ବହୁତ ଟେଷ୍ଟି ଲାଗୁଥିଲା, ଭଲ୍ ଲାଗୁଥିଲା। ରେସିପି ନାଇଁ ଦେଖେଇ ଦେବାର୍ କାରଣ ଟିକେ ହଉଛେ କି ମୋ ଦେହ ପା ଟିକେ ଭଲ୍ ନାଇଁନ, ହେଥିଲାଗି ମୁଇଁ ଟିକେ ଭଲସେ ବନେଇ ନାଇଁ ପାରବାର୍ କିଛି, ଜଲ୍ଦି ଜଲ୍ଦି ସବୁ କାମ୍ କରୁଛେ। ଆଉ ତାପରେ ଏଇଟା ଦେଖିଦଉନ୍, ଏଇଟା ପୁରା ଫୁଲ୍ କଟୋରୀ ଭରିକିରି ମୁଇଁ ଡାଲି ନେଇଯାଇଛେ। ତା ସାଙ୍ଗେ ଯେନ୍ ମୁନଗା ଶାଗ୍ ସକାଲେ ବାଛିଥିଲି, ହେଟା ବନେଇ ଦେଇଥିଲି, ଟିକେ ନର୍ମାଲ୍ ବନେଇ ଦେଇଥିଲି। ଆଉ ଦେହ ଭଲ୍ ନାଇଁ ଲାଗବାର୍ ତ ବେଶୀ କିଛି କରି ନାଇଁ ପାରବାର୍। ଆଉ ଏଇଟା ଲାଉର ସନ୍ତୁଲା ନେଇଯାଇଛେ, କିଛି ନାଇଁ, ସିମ୍ପଲ୍ ପଞ୍ଚଫୁଟନ୍, ପିଆଜ ଆଉ କଞ୍ଚା ମିର୍ଚା ଦେଇକିରି ନର୍ମାଲ୍ ନୁନ୍ ହଳଦୀ ଦେଇକି ବନେଇଥିଲି। ରୁଟି ସାଙ୍ଗେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ବିନା ମସଲାରେ ବି ବହୁତ ହେଲ୍ଦି ଖାନା, ବହୁତ ଟେଷ୍ଟି ବି ଏ। ଆଉ ଫୁଲ୍ କଟୋରୀ ଭରିକି ଏଇଟା ମୁଇଁ ସାଲାଡ଼ ନେଇଯାଇଥିଲି। ଏଇଟା ରେଡ଼ି ହେଇଗଲା ମୋର୍ ଲଞ୍ଚର ଥାଳି ଆଜି। ମଝିରେ ମଝିରେ ମୁଇଁ ଭିଡ଼ିଓ ଛାଡ଼ି ନାଇଁ ପାରବାର୍, ବନେଇ ନାଇଁ ପାରବାର୍, କାରଣ ଏ କି ଦେହେ ଟିକେ ଭଲ୍ ନାଇଁ ଲାଗବାର୍ ମତେ, ମୁଇଁ କରି କୁରା ନାଇଁ ପାରବାର୍। ତ ଏଇଟା ଦେଖୁନ୍, ଆଉ ଭଲ୍ ଲାଗଲେ ମୋର୍ ଭିଡ଼ିଓକେ ଲାଇକ୍, ସେୟାର ଆଉ କମେଣ୍ଟ କରିଦେବେ।